ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଫିର୍ ଗୁଟେ ମୋର୍ ନୂଆ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ ହେ। ଆଉ ମୁଇଁ କହି ନାଇଁ ପାରେ ଆପଣମାନକେ ଭଲ୍ ଲାଗ୍ବା କି ଖରାପ୍ ଲାଗ୍ବାଟା। ଯଦି ଭଲ୍ ନାଇଁ ଲାଗ୍ଲା ବେଲେ ସ୍କିପ୍ କରବେ, ଆଉ ଖରାପ୍ ଯଦି ଲାଗ୍ଲା ବେଲେ ବି କମେଣ୍ଟ କରିକିରି କହେବେ। ମୋର୍ ମାନେ ଲାଇଫ୍‌ରେ ମୁଇଁ ଯେନ୍ତା ରହୁଛେଁ, ମୋର୍ ଲାଇଫ୍‌ଟା ପୁରା ସେୟାର୍ କରମି ଆପଣମାନକର୍ ସାଙ୍ଗେ। ତ ଆପଣମାନେ କହିପାରନ୍ ବହୁତ କିଛି, ଲେକିନ୍ ମୁଇଁ ଯେନ୍ତା ମୋର୍ ଲାଇଫ୍‌ରେ ବିତୁଛେ, ଯେନ୍ତା ଅଛେ ମୁଇଁ, ସେଟା ମୁଇଁ ଆପଣମାନକର୍ ସାଙ୍ଗେ ସେୟାର୍ କରୁଛେଁ। ଇଟା ନୁହେଁ ଯେ ସେୟାର୍ କରୁଛେଁ ଯେ ଆପଣମାନେ ଗଲତ୍ କମେଣ୍ଟ କରବେ। ଯେନ୍‌ମାନେ ଗଲତ୍ କମେଣ୍ଟ କରବେ, ସେମାନକେ ପ୍ରୋବ୍ଲେମ୍ ହେ, ମତେ ପ୍ରୋବ୍ଲେମ୍ ହୁଏ। ବାକି ମୁଇଁ ମୋର୍ ଲାଇଫ୍‌ର କଥା, ସତ୍ କଥା କହୁଛେଁ। ଆଜି ମୋର୍ ଡିସିଜନ୍ ମୁଇଁ ନେଇଛେଁ ବୋଲିକିରି ଏତ୍କି ମାନେ ତଲେ ଖସିଛେଁ। ତ କିଛି କଥା ନାଇଁ, ଭୁଲ୍ ହେଲେ ଯାଇକିରି ଭଲ୍ ହେସି। ତ ବହୁତ ଦିନ ପରେ ଫିର୍ ଆପଣମାନଙ୍କୁ ସେୟାର୍ କରୁଛେଁ। ଏଥିର୍ କମି ଥିଲା, ମାନେ ଦେଖୁନ୍, ମୋର୍ ପାଖେ ମୋବାଇଲ୍‌ଟେ ବି ଭଲ୍‌ଟା ନାଇଁ ଥାଇ। ଆଉ ମଝିରେ ଯେତେବେଲେ ମୁଇଁ ସେୟାର୍ କରମି ବଏଲି, ବାବୁ ବି ଥିଲା, ଛୋଟ୍ ଥିଲା, ତ ତାକେ ମୋବାଇଲ୍‌ଟା ମୁଇଁ ଦଉଥିଲି। ମୋର୍ ପାଖେ ବି ଥିଲା, ମୁଇଁ ଇନ ନାଇଁ ଥାଇ, ମୋର୍ ମା ଘରେ ଥିଲି। ମା ଘରେ ରହିକିରି ଯେତେବେଲେ ସେକେଣ୍ଡ ପ୍ରେଗନେନ୍ସିଟା ମୋର୍ ହେଇସାରଲା, ତାପରେ ମୁଇଁ ଆସିଛେଁ ଘରକେ। ତ ମୋର୍ ମା ଘରେ ବି ବହୁତ ସପୋର୍ଟ କଲେ, ସେ ତାଙ୍କୁ ବହୁତ ଧନ୍ୟବାଦ ହେ। ମୁଇଁ ଭୁଲ୍ କରିଛେଁ ମାନୁଛେଁ, ଲେକିନ୍ ଏତ୍କି ସପୋର୍ଟ କରବାରଟା ତାଙ୍କୁ ବହୁତ ଧନ୍ୟବାଦ ମୁଇଁ କରୁଛେଁ। ମୋର୍ ହଜବେଣ୍ଡର ପ୍ରୋବ୍ଲେମ୍ ଅଛି, ସେମାନେ ଇନ କାମ୍ କରି ନାଇଁ ପାରନ୍, ଆପଣମାନକେ ବି ବତେଇଥିଲି ମୁଇଁ ଆଗରୁ। ଆହାଦି ବି ସେମାନେ ଫିଲହାଲ୍ ମୋର୍ ପାଖେ ନାଇଁନ, ଯାଇଛନ୍। ମୋର୍ ଯୁଡ଼େ ଛୁଆ ହେଲାନ ବି, ତ ସେମାନେ ଯାଇଛନ୍ କାମ୍ କରି ବାହାରକେ। ଆପଣମାନକର୍ ସପୋର୍ଟ ନୁ କିଛିଟା ମାନେ ମୋର୍ ୟୁଟ୍ୟୁବ୍‌ରେ ବି ଇନକମ୍ ଥିଲା, ତ ଆପଣମାନକେ ବି ମୁଇଁ ସେୟାର୍ କରୁଥିଲି ସବୁ କିଛି। ଆଉ ମିଡ଼ିଲ୍ କ୍ଲାସ୍ ଫ୍ୟାମିଲିରେ ଜନମ୍ ହେବାଟା ବହୁତ ମୁସ୍କିଲ୍, ଆଗେ ଷ୍ଟ୍ରଗଲ୍ କରବାଟା। ତ ଚାଲୁନ୍, କିଛି କଥା ନାଇଁ, ଆପଣମାନକର୍ ସାଙ୍ଗେ ମୁଇଁ ଦୁଃଖ ସୁଖ ସେୟାର୍ କରିକିରି ଆଗେ ବଢ଼ମି। ଆଉ ମୋର୍ ଯେନ୍ ଯୁଡ଼େ ଛୁଆ ଅଛନ୍, ସେ ତାକର୍ ଜିନ୍ଦଗି ବି ବନାମି ବୋଲି ମୋର୍ ଆଶା ବିଶ୍ୱାସ ଅଛି। ତ ଆପଣମାନକେ କେନ୍ତା ଲାଗ୍ବା ଯେ କହେବେ। ଦେଖୁନ୍, ଇହାଦେ ଡେଟ୍‌ରେ ମୁଇଁ କିଛି ବି କରି ନାଇଁ ପାରବାର୍। ନା ମୋବାଇଲ୍ ଘିନି ପାରଲି, ନା ମୋର୍ ଛୁଆକେ ଭଲ୍ କରି ମୁଇଁ ହସ୍ପିଟାଲ୍‌ନୁ ନେଇକି ଟ୍ରିଟମେଣ୍ଟ କରି ପାରଲି। କାହେଲେ ତାଙ୍କର୍ ପ୍ରୋବ୍ଲେମ୍ ଅଛି, ସେଥିର୍ଲାଗି। ଆଉ କେତେ ସପୋର୍ଟ କରବେ? ସମସ୍ତେ ସପୋର୍ଟ କରିକିରି ଘରେ କେତେ ସପୋର୍ଟ କରବେ? ଘରେ ସପୋର୍ଟ କରୁଛନ୍, ନାଇଁ ବୋଲି ଇଟା କଥା ନୁହେଁ। ତ ସବୁବେଲେ ସପୋର୍ଟ କରିପାରବେ କେଁ? ସେଥିର୍ଲାଗି ବୋଲି ମୁଇଁ ଆପଣମାନକେ ଆଜି ମୋର୍ ସତ୍ କଥାଟା କହେଲି। ମୁଇଁ ବହୁତ ପ୍ରୋବ୍ଲେମ୍ ଭିତରେ ଅଛେଁ, ଯେନ୍ଟାକି ଧୀରେ ଧୀରେ କରି ଆପଣମାନକେ ସେୟାର୍ କରମି। ଯେତେବେଲେ ମୋର୍ ଝିଅ ଜନ୍ମ ହେଲା, ସେତେବେଲେ ଭି ଆମର୍ ପାଖେ କିଛି ଦେଖାବାର୍ ଲାଗି କିଛି ପଏସା ବି ନାଇଁ ଥାଇ, ଟିକେ ପ୍ରୋବ୍ଲେମ୍ ବାହାରିଥିଲା। କାଁ ହେଲେ ମୋର୍ ହଜବେଣ୍ଡର ବି ପ୍ରୋବ୍ଲେମ୍ ଯେ ସେମାନେ ବି କାମ୍ କରି ନାଇଁ ପାରବାର୍ ଇନ, ସେଥିର୍ଲାଗି ବୋଲିକିରି। ତ ଇ ଭିତରେ ବହୁତ କଥା ହେଇଛେ, ଯେନ୍ଟାକି ମୁଇଁ ଆପଣମାନଙ୍କୁ ଧୀରେ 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 କରି ସେୟାର୍ କରମି। ଫିଲହାଲ୍ ତ ଏବେ ସେୟାର୍ କରି ନାଇଁ ପାରେ। ମୋବାଇଲ୍‌ଟେ ବି ଅଛେ ଯେ ଚାର୍ଜର୍‌ଟେ ବି ନାଇଁନ। ତ ଚାର୍ଜର୍‌ଟେ ମୁଇଁ ଆଡ଼ଜଷ୍ଟ କରିକିରି ବସଉଛେ, ତାପରେ ଆପଣମାନକର୍ ସହିତ କଥା ଲାଗୁଛେ। ଇ ସବୁ ଜିନିଷ୍‌କେ କହେମି ବେଲେ ବହୁତ ଲୋକ୍ ହସ୍ବେ, ଲେକିନ୍ ମୋର୍ ଲାଇଫ୍‌ରେ ବିତୁଛେ ଇ ସବୁ ଜିନିଷ୍। ଲୋକ୍ କହେବେ, ଠିକ୍ ହେଇଛେ, ତାର୍ ଡିସିଜନ୍ ତାପନେ ନେଇଛେ କହିକିରି। ଯେନ୍‌ମାନେ ମୋର୍ ଆଖେ ପାଖେ ବି ଅଛନ୍, ଯେନ୍‌ମାନେ ମତେ ଦେଖୁଛନ୍ ଭି, ସେମାନେ ବି କହୁଥିବେ, ଠିକ୍ ହେଇଛେ, ଠିକ୍ ହେଇଛେ କହିକିରି। ତ ଆପଣମାନକର୍ ସପୋର୍ଟ ଥାଉ ମୋର୍ ଉପରେ, ଯେ ମୁଇଁ କିଛିଟା ଇନକମ୍ କରିକିରି ଆପଣମାନକର୍ ଆଶୀର୍ବାଦନୁ ଆଗେ ମୁଇଁ ଯାଇପାରସି, ମୋର୍ ଛୁଆମାନକର୍ ଲାଇଫ୍‌କେ ମୁଇଁ ଆଗକେ ବଢ଼େଇ ପାରସି, ମୋର୍ ଲାଇଫ୍‌କେ ବି ଆଗେ ନେଇ ପାରସି। ତ ଚାଲୁନ୍ ଫିର୍ ଏତ୍କି କହେମି। ଆଉ ଇନୁ ମୁଇଁ ମୋର୍ ବ୍ଲଗ୍‌କେ ଆଜି ଏଣ୍ଡ କରମି। କେନ୍ତା ଲାଗଲା ଯେ ବତାବେ। ଆଉ ଗୁଟେ କମେଣ୍ଟରେ କହିଥିଲେ ଭାଇ କାଣା ହେଲା କହିକିରି, ତ ପ୍ଲିଜ୍ ଭାଇ, ଆପଣ ଦେଖିଲେ ଜାନି ପକାବେ ମୋର୍ ଭିଡ଼ିଓଟା କାଣା ହେଇଛେ ମୋର୍ ଭିତରେ ଯେ। ଧୀରେ ଧୀରେ କରି ମୁଇଁ ସବୁ ସେୟାର କରମି। ଏବେ ମୁଇଁ ଏଣ୍ଡ କରୁଛେ ମୋର୍ ବ୍ଲଗ୍କେ। ତ ଚାଲୁନ୍ ଫିର୍, ବାଏ ବାଏ, ଟାଟା।